ଭାଇ ସାହେବ, ଦେଖୁନ୍, ଭୋକ୍ ସୋସ୍ ଝୁମରା ସବ୍ ମେଟିଯିବା, ଗାଏବ୍ ହେଇଯିବା। କଲେକ୍ସନ ଯେନ୍ କିସମେ ଦେଖଉଛନ୍, ଆସୁନ୍ ଜଲଦି ଜଲଦି କୃଷ୍ଣା ଭାଇ ସମ୍ବଲପୁରୀ ଶାଢ଼ୀ ଗୁଦାମକେ। ଭାଇ, ୟୁନିକ୍ ସପ୍ଟା ଧଡ଼ିର ବାନ୍ଧରେ, ଆଞ୍ଚଲର ବାନ୍ଧ ଦେଖୁନ୍, କେନ୍ କିସମେ ମାଛ, ମାଛ, ମାଛ ଡିଜାଇନ ପଡ଼ିଛେ। ଆପଣମାନକୁ ଦେଖେଇ ନଉଛେଁ ଇତାର ଫୁଲ୍ ବଡିର କାମ। ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ମୁଇଁ ଆପଣମାନକୁ କଲେକ୍ସନ ମାନେ ଦେଖାବା ଲାଗି ପହଞ୍ଚି ଯାଇଛେଁ ବରପାଲିକେ। ବର୍ତ୍ତମାନ ମୁଇଁ ଅଛେଁ କୃଷ୍ଣା ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମରେ। କୃଷ୍ଣା ଭାଇ, ଜୁହାର। ଜୁହାର। ଭଲ୍ ଅଛନ୍? ଭଲ୍। ତ ଆଜି ଆମକୁ ଇ ଭିଡିଓରେ କେନ୍ତା କଲେକ୍ସନ ମାନେ ମିଲବା ଓ ରେଞ୍ଜ କେନ୍ତା କାଣା ରହବା, ଟିକେ ବତେଇ ଦେବେ। ଇ ଭିଡିଓରେ ଦେଖୁନ୍, ଯେନ୍ତା ଆମର ସବୁ ଭିଡିଓରେ ଦେଖା ହେସି, ହଁ। ସବୁ ମିକ୍ସ ଅପ୍ କଲେକ୍ସନ ରହବା। ଆଉ 2500 ରୁ ନେଇକରି 8000 ତକ ଶାଢ଼ୀ ମାନେ ଦେଖା ହେବା, ପାଟ ମାନେ ବି କେତେଟା ଦେଖା ହେବା, ଆଉ ମିକ୍ସ ପାଟ, ଅରିଜିନାଲ ପାଟ ଦୁଇଟା ଦେଖା ହେବା। ଆଜି ପୁରାପୁରି ଖତରନାକ କଲେକ୍ସନ ମାନେ ଦେଖା ହେବା। ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ ତ ଆପଣ ମାନେ ଜାନି ପାରବେ। ମୁଇଁ ଭିଡିଓକେ ଷ୍ଟାର୍ଟ କରୁଛେଁ, ଆପଣ ମାନେ ଏଛନୁ ଲାଇକ୍ କରିଦଉନ୍, ସେୟାର କରିଦଉନ୍ ଆଉ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ ବି କରିଦଉନ୍। ପହଲା କଲେକ୍ସନ ଦେଖୁନ୍, ଯେନ୍ଟା କି ସାନ୍ ଶାଢ଼ୀରୁ ଆରମ୍ଭ ହେଇଯାଇଛେ, ଆଉ ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଆପଣଙ୍କୁ ସବୁ କିଛି ଫୁଲ୍ HD ରେ ଦେଖାମି, ଫୁଲ୍ ସ୍ଲୋ ମୋସନ ରେ ଦେଖାମି, ଯେନ୍ତା ଆପଣ ମାନେ ସମସ୍ତେ ଭଲ୍ ଭାବେ ଦେଖି ପାରବେ ଆଉ ଫଟୋ ବି ନେଇ ପାରବେ। ଦେଖୁନ୍ ତ, ଆମର ଲାଗି ଏଟା କେତେ ରହେବା? ଏଟା 2500 ହେବା, ବ୍ଲାଉଜ ପିସ୍ ବାଲା କଲେକ୍ସନ। ଓ ଭାଇ, ବ୍ଲାଉଜ ପିସ୍ ସହିତ ମାତ୍ର 2500 ଟଙ୍କା। ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ ବିହା ଲଗନ ଲାଗି। ଏଟା ବି 2500 ହେବା। 2500। ଦେଖୁନ୍, ଆର୍ ଗୁଟେ ଭେରାଇଟି, ହେଇ ପେପର ଧଡ଼ି ବାଲା ହେ। ଦେଖୁନ୍, ଟେରାକୋଟା ଡିଜାଇନ ସାଙ୍ଗେ ଆସୁଛେ। ଏଟା ବି 2500 ହେବା। 2500, ପୁରା ରିଜନେବଲ ପ୍ରାଇସ ରେ। ଆପଣ ମାନେ ପରଚେସ କରବାକେ ଚାହୁଁଛନ୍, ଆସୁନ୍ ବରପାଲିକେ। ଡିସପ୍ଲେରେ ଆଉ ଡେସ୍କ୍ରିପସନ ରେ ଟୋଟାଲ କଣ୍ଟାକ୍ଟ ଡିଟେଲ୍ସ ମୁଇଁ ଦେଇ ଦେଇଛେ। ଏଟା 3000 ହେବା। ଦେଖୁନ୍, ଇଟା 3000 ରହେବା। ହଁ। ଆର୍ ଆମର ଲାଗି ଇଟା ପୁରାପୁରି ନୂଆ କଲର ହେ। ଦେଖୁନ୍। ଏଟା ବି 3000 ରହେବା। 3000 ଟଙ୍କା ରହେବା। ସାଇନିଂ କଲର ଉପରେ। ସାଇନିଂ କଲର ଉପରେ ନାଇଁ? ଦେଖୁନ୍, ଇ ସବୁ ବ୍ଲାଉଜ ପିସ୍ ଉପରେ ଆପଣଙ୍କୁ ଦେଖାଉଛେ। ଆର୍ ଇ ସବୁ ଦେଖୁନ୍, ସାଇନିଂ ବଡି ୱାର୍କ ରହୁଛେ। ଆଉ ଗୁଟେ ନୂଆ ଡିଜାଇନ ରେ ପେପର ଧଡ଼ି ଶାଢ଼ୀ। ଦେଖୁନ୍, ମାର୍କେଟ ରେ ଇଟା ପହଲା ଦେଖବାକେ ଆମକୁ ମିଲୁଛେ, ଏବତକ କେନ୍ସି ଠାନେ ଦେଖବାକେ ନାଇଁ ମିଲିଥିଲା। ଏଟା ଯଦି ଯୁଡ଼ା ଯୁଡ଼ା ଦରକାର, ମିଲିଯିବା, ଆମର ଆଭେଲେବଲ ଅଛେ। ଆଚ୍ଛା, ଆମକୁ ଇଟା ଗୁଟେ ଗୁଟେ ପିସ୍ ଦେଖଉଛନ୍ ସାମ୍ପଲ। ଠିକ୍। ଗୁଟେ ଗୁଟେ ପିସ୍ ଦେଖେଇ ଦବା ହଉଛେ। ଆରେ ବାହ, ଇଟା ଦେଖୁନ୍। ଏଟା ଧଡ଼ି ବାଲା। ଧଡ଼ି ବାଲା ହେ, ବହୁତ ସୁନ୍ଦର ହେଇଛେ, ଫୁଲ୍ ଗର୍ଜିୟସ୍ କଲେକ୍ସନ ହେ। ଦେଖୁନ୍, କଲର ମ୍ୟାଚିଂ ଆଉ ଟେକ୍ସଚର ଦେଖୁନ୍ କେନ୍ କିସମେ ହେଇଛେ। ଦେଖିପାରିଲେ? 3500 ନାଇଁ କେଁ? ଦେଖୁନ୍, ସବୁ ଶାଢ଼ୀ ଆପଣଙ୍କୁ ଇନୁ ଯୁଡ଼ି ଯୁଡ଼ି ହିସାବେ ମିଲବା। ଆଉ ଇ ଶାଢ଼ୀ ଦେଖୁନ୍, ଗୁଟେ ନୂଆ ଡିଜାଇନ ରେ କାମ ହେଇଛେ। ଡିଜିଟାଲ ପ୍ୟାଟର୍ନ ର। Digital pattern. କେତେ? ଯୁଡ଼ା ମାନେ ମିଳିବା। କେତେ? 2800 ନାଇଁ କେଁ? ବାପ ରେ ବାପ, ମସ୍ତ ପ୍ରାଇସ୍ ଅଛେ। ଦେଖୁନ୍, ଇଟା ସଚିପର ଶାଢ଼ୀ ନା? ନାଇଁ, ସଚିପର, କିନ୍ତୁ ଡିଜାଇନଟା ଟିକେ ଏବେ ବଦଲା ହେଇଛେ। ବଦଲା ହେଇଛେ ନାଇଁ କେଁ? ଏ ଦେଖୁନ୍, ଧଡ଼ି କାମ ଦେଖୁନ୍ କେନ୍ତା ରହୁଛେ। ଏଟା ରେଟଟା 3600 ରହେବା। 3600 ଟଙ୍କା। ବାପ ରେ ବାପ, କ୍ୱାଲିଟି ଦେଖୁନ୍, ଏନ୍ତା ଟାମଡ଼ି ନେବେ, ହାତ ସଲଡି ଯିବା। ଆର୍ ଶାଢ଼ୀର ଚମକ ଦେଖୁନ୍, ପୁରା ମୟୂରୀ ପଏଁକ ଲେଖେ ଚମକୁଛେ। ଦେଖିପାରିଲେ, ଆଞ୍ଚଲର ବାନ୍ଧ, ସିଂହ ଆଉ ଶଙ୍ଖ ରହୁଛେ। ଫୁଲ୍ ବଡିର କାମ ଦେଖୁନ୍, ମିଲନ ସପ୍ଟା ସାଙ୍ଗେ ପେପର ଡିଜାଇନ। ଏଟା 5600 ରହେବା। 5600? ହଁ। ଏତକି ଝାକାସ କଲେକ୍ସନ। ହଁ। क्या बात है! ଦେଖୁନ୍, ନର୍ତ୍ତକୀ ଡିଜାଇନ ରେ ସମ୍ବଲପୁରୀ ଶାଢ଼ୀ, ଏଟା ବି ପୁରା ସାଇନିଂ ବାଲା କଲେକ୍ସନ ହେ। ଡୁଏଲ କଲର ସାଇନିଂ ରହୁଛେ। ଆପଣମାନେ କାମ ଦେଖି ପାରୁଛନ୍ କେନ୍ତା ହେଇଛେ। ତ ଇ ସବୁ କଲେକ୍ସନ ସର୍ଟ ଟାଇମ ଆଉ ଲିମିଟେଡ ଷ୍ଟକ୍ ଅଛେ। ଏଟା 6500 ହେବା। ଦେଖୁନ୍, 6500। ସବୁ ଇଟା ସର୍ଟ ଟାଇମ ଲାଗି ଆଏ ଆଉ ଲିମିଟେଡ ଆଏ। ଦେଖୁନ୍, 6500। 6500। ଇ ସବୁ କଲେକ୍ସନ ପାଇବାକେ ଚାହୁଁଛନ୍ ତ ଆମକୁ, ଆପଣମାନଙ୍କୁ ମାନେ ଟାଇମରେ ଆସବାକେ ପଡ଼ବା। ଲେଟ୍ କରବେ ବେଲେ ଷ୍ଟକ୍ ଆଉଟ୍ ହେଇଯିବା, ସୋଲ୍ଡ ଆଉଟ୍ ହେବା। ଏଟା ବି 6500। 6500। ଭେରାଇଟି ଦେଖୁନ୍, ଓ ଭାଇ, ଅସ୍ପିନିଟା ଗୁଟେ ନୂଆ ହିସାବେ କାମ ହେଇଛେ। ନାଇଁ, ଅସ୍ପିନି ହେ, ମାଛ ଧଡ଼ିରେ ଅଛେ ଏଟା। ମାଛ ଧଡ଼ିରେ ଅଛେ, ହେଲେ ଇଥି କାଣା ଡିଫରେଣ୍ଟ ୱାର୍କ ହେଇଛେ, ଆପଣମାନେ ଭଲସେ ନୋଟିସ କରୁନ୍। ଏ ଦେଖୁନ୍, ଇ ଜିନିଷଟା ନୂଆ କାମ ହେଇଛେ, ମାର୍କେଟ ଆମକୁ ନୂଆ ଦେଖବାକେ ମିଲଲା। ଏଟା 6200 ହେବା। 6200 ଟଙ୍କା। ମସ୍ତ କଲେକ୍ସନଟେ ହେଇଛେ। ଆରେ ଭାଇ, ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ କେତେ ସୁନ୍ଦର ହେଇଛେ। ଏଟା 2900 ହେବା। 2900 ଟଙ୍କା। ଦିଲ ଖୁଶ କଲେକ୍ସନ ଆଜି ଦେଖବାକେ ମିଲୁଛେ। ମାଇଣ୍ଡ ବ୍ଲୋଇଂ ଜବରଦସ୍ତ କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍ କଲେକ୍ସନ, ଆଉଟ ଅଫ ଷ୍ଟକ୍ ହେବାର ଆଗରୁ ଆପଣମାନେ ଜଲଦି ଜଲଦି ପହଞ୍ଚି ଯାଉନ୍ କୃଷ୍ଣା ଭାଇ ଘରକେ। ଏଟା 3800 ହେବା। 3800। ତାର ଆଉ ଗୋଟେ ଟିକେ ଡିପ୍। ଭାଇ, ଟିକେ ଡିପ୍ ରହୁଛେ। ଦେଖୁନ୍, ବଡି ୱାର୍କ, ବଡି ପାର୍ଟଟା ଟିକେ ଡିପ୍ ରହୁଛେ। ଏଟା ବି ସେମ୍ ରେଟ୍ ରହେବା। ସେମ୍ ରେଟ୍ ରହେବା। ଏଟା ଦେଖୁନ୍, ନେଭି ବ୍ଲୁ ହେ ନା କି ସୁମତି କଲର? ସୁମତି କଲର, ସରି, ସୁମତି colour, pink colour, red colour ରେ ଅଛେ। ଏଟା 3400 ଆଏବା। 3400 ଟଙ୍କା। ଦେଖୁନ୍ ନେକ୍ସଟ କଲେକ୍ସନ, ଭାଇ ସାହେବ, ହାର୍ଟ ଟଚିଂ କଲେକ୍ସନ, ଦିଲ ଖୁଶ କଲେକ୍ସନ। ଭାଇ, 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 ଆଞ୍ଚଲର ବାନ୍ଧ ଦେଖୁନ୍, ପୁରା ମନ ମୋହିତ କରି ନଉଛେ, ଦିଲ ଖୁଶ କରି ନଉଛେ। ଏଟା 7500 ପଡବା। 7500 ଟଙ୍କା। ଭାଇ ସାହେବ, ଦେଖୁନ୍, ଭୋକ୍ ସୋସ୍ ଝୁମରା ସବ୍ ମେଟିଯିବା, ଗାଏବ ହେଇଯିବା। କଲେକ୍ସନ ଯେନ୍ କିସମେ ଦେଖଉଛନ୍, ଆସୁନ୍ ଜଲଦି ଜଲଦି କୃଷ୍ଣା ଭାଇ ସମ୍ବଲପୁରୀ ଶାଢ଼ୀ ଗୁଦାମ କେ। ଏଟା 8000 ହେବା। 8000 ଟଙ୍କା। ଦେଖୁନ୍ ଭେରାଇଟି, ଦିଲ ଖୁଶ ହେଇଯିବା। ମୟୂରୀର ଡିଜାଇନ ଆପଣମାନେ ଦେଖୁନ୍ କେନ୍ କିସମେ ହେଇଛେ, ଏନ୍ତା ଲାଗୁଛେ ମୟୂରୀ ପଛାଡୁ ଜୁଏ ଛୁଟୁଛେ। ଦେଖୁନ୍ କେନ୍ତା ଡିଜାଇନ, ପୁରା ପାଖୁ ଦେଖୁନ୍, ପୁରା ଜୁଏ ଛୁଟଲା ଲେଖେ ଡିଜାଇନ ହେଇଛେ। ଦେଖୁନ୍, ଲେଞ୍ଜ ବଲବେ କି ଜୁଏ ଛୁଟୁଛେ ବଲବେ, ଦେଖୁନ୍ ଭଲସେ। ଏଟା 6500 ବୋଲେ ହେବା। 6500, ପୁରା ୟୁନିକ୍ କଲେକ୍ସନ ହେ। ଏ ଦେଖୁନ୍, ବଡି ବାନ୍ଧ କଲେକ୍ସନ। ଆପଣମାନେ ଦେଖଲେ ଜାନିଥିବେ। ଏଟା ବି 6500। 6500 ଟଙ୍କା, ପେରେ ପେରେ କଲେକ୍ସନ। ଦେଖୁନ୍, ସୂତାରେ ଉଷା ଧଡ଼ିର କାମ ହେଇଛେ। ଆର୍ ଦେଖୁନ୍, ବିଚିତ୍ରାପୁରୀ। ଏଟା 5300 ବୋଲେ ହେବା। 5300 ଟଙ୍କା। ନେକ୍ସଟ ଦେଖୁନ୍, ଗୁଟେ ବଢ଼ିଆ କଲରରେ ମିଲୁଛେ, ଚଏସ୍ ଅପସନ୍। ହେଇ ରେଞ୍ଜର ସମାନ ରହେବା? ହଁ, 5300। ସମାନ ରହୁଛେ, 5300। ତାର ବାଦେ ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଟା ଡବଲ ଧଡ଼ିରେ ପଲେଇ ଆଇବା। ଆଚ୍ଛା, ଏଟା ଡବଲ ଧଡ଼ି। ଡବଲ ଧଡ଼ି କଲେକ୍ସନ ଦେଖୁନ୍, ଗୁଟେ ନୂଆ ଡିଜାଇନରେ ଆସିଛେ, ପାଟ ଲୁକ୍‌ରେ। ବଡି ସାଇଡଟା ଆମେ ଦେଖିଦେମା ପୁରା ଭଲସେ। ଦେଖୁନ୍, ମୁଇଁ ଆପଣଙ୍କୁ ଦେଖଉଛେ। କେତେ ବୋଇଲେ? 6000, 6000। 6000 ଟଙ୍କା। ଦେଖମା ଆଉ କେନ୍ କିସମର ଶାଢ଼ୀ ଆସବା। ଆରେ ବାହ, ଦେଖୁନ୍ କେତେ ସୁନ୍ଦର ହେଇଛେ ଡବଲ ଧଡ଼ି କଲେକ୍ସନ। ବାପରେ ବାପ, ଭରିଛେ ରାମା ଗ୍ରୀନର। ଇଟା ଦେଖୁନ୍, କୃଷ୍ଣା ଭାଇଙ୍କର ପଛାଡ଼େ ଦେଖୁନ୍, ପୁରା ଥାପି ଥି ଥାପି ମାରି ମାରି ରଖିଛନ୍ କଲେକ୍ସନ ଖାଲି ଡବଲ ଧଡ଼ି ଉପରେ। ଆର୍ ଦେଖୁନ୍, ଇଟା ରଷ୍ଟେଡ୍ କଲର ଉପରେ ଶାଢ଼ୀ, ହେଟା ବି ସିଙ୍ଗଲ ଧଡ଼ିରେ ଆଉ ସୂତା ଧଡ଼ିରେ। ଦେଖିପାରିଲେ? ଏଟା 3500 ପଲେଇ ଆଇବା। 3500। ବ୍ଲାଉଜ ପିସ୍ ସହିତ ପଲେଇ ଆଇବା ଏଟା। ବ୍ଲାଉଜ ପିସ୍ ସହିତ 3500 ଟଙ୍କା। ଏଟାରେ ବି ଦେଖୁନ୍, ଯଦି ଯୁଡ଼ା ମାନେ ଖୋଜିବେ, ମିଳିଯିବା। ମିଳିଯିବା। ତ ବିହା ଲଗନ ଷ୍ଟାର୍ଟ ହେଇ ସାରିଛେ, ବିହାଘରିଆ ସମ୍ବଲପୁରୀ ଶାଢ଼ୀ ଘିନା ବିକା ଷ୍ଟାର୍ଟ ହେଇ ସାରିଛେ। ଦେଖୁନ୍, ଦାମ ବଢ଼ିଆ ଅଛେ ଇହାଦେ। 3500 ପଲେଇ ଆଇବା ଏଟା ବି। ଦାମ ବଢ଼ବାର ଆଗରୁ ଆପଣମାନେ ପହଞ୍ଚି ଯାଉନ୍ ଡାଇରେକ୍ଟ ବରପାଲିକେ। ଏଟା 6000 ଆଇବା। 6000 ଟଙ୍କା। ଦେଖୁନ୍, ଇତାର ଧଡ଼ିର କାମ, ବାନ୍ଧର କାମ, ଭାଇ, ୟୁନିକ୍ ସପ୍ଟା ଧଡ଼ିର ବାନ୍ଧରେ। ଆଞ୍ଚଲର ବାନ୍ଧ ଦେଖୁନ୍, କେନ୍ କିସମେ ମାଛ, ମାଛ, ମାଛ ଡିଜାଇନ ପଡ଼ିଛେ। ଆପଣମାନଙ୍କୁ ଦେଖେଇ ନଉଛେଁ ଇତାର ଫୁଲ ବଡିର କାମ। ଏଟା 8000 ପଲେଇ ଆଇବା। 8000 ଟଙ୍କା। ଯୁଡ଼ି ହେଇଥନ୍ ଆମର୍ ସାଙ୍ଗେ। ଦେଖୁନ୍ ଇ କଲେକ୍ସନ, ବାପରେ, ବୁନେଇ ଦେଖୁନ୍ କେନ୍ କିସମେ ଗ୍ରାଫ କଟା ହେଇଛେ, ଆର୍ ବୁନେଇର କ୍ୱାଲିଟି ଦେଖୁନ୍, ପୁରା ଡିଜିଟାଲ ୱାର୍କ। ମାନେ କାଣା କହେମି, ଏତ୍କି ସଫ୍ଟ ୱାର୍କ ହେଇଛେ। ବାକି ଇ ସବୁ ହ୍ୟାଣ୍ଡମେଡ୍, ଦେଖୁନ୍ ହାତ ବୁନା କଲେକ୍ସନ କେତେ କ୍ଲିୟର ରହୁଛେ। ଏଟା 7500 ପଲେଇ। 7500 ଟଙ୍କା। ଇ କଲେକ୍ସନ ପାଇବାକେ ଚାହୁଁଛନ୍, ଇମିଡିଏଟ କୃଷ୍ଣା ଆଜ୍ଞାଙ୍କର ସହିତ ଯୋଗାଯୋଗ କରୁନ୍, ଅର୍ଡର କରବା ଲାଗି ନମ୍ବର ଦିଆ ହେଇଛେ। ଏଟା 3800 ପଲେଇ। ମାତ୍ର 3800। ଦେଖୁନ୍ ଧଡ଼ି କାମ। ଅର୍ଡର ପ୍ଲେସ୍ ଜଲଦି ଜଲଦି କରୁନ୍। ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ଡିସପ୍ଲେରେ ହାଇଲାଇଟ ହଉଛେ। ଏଟା 7000 ଆଇବା। 7000 ଟଙ୍କା। ବାପ ରେ ବାପ! ଇ ଶାଢ଼ୀ ବାବଦରେ ତ ସମସ୍ତେ ଅଲମୋଷ୍ଟ ଜାନିଛନ୍, world famous Western Odisha traditional ଶାଢ଼ୀ ଆଏ। ଏଟା 5800 ଆଇବା। 5800 ଟଙ୍କା। ଦେଖୁନ୍, ଇ ଶାଢ଼ୀ ବି ବହୁତ ପ୍ରଚଳିତ ଶାଢ଼ୀ ଆଏ, ସମସ୍ତେ ଜାନିଛନ୍ ଆଉ ବହୁତ ଡିମାଣ୍ଡିଂ କଲେକ୍ସନ ଆଏ। ଏଟା 3400 ପଲେଇ ଆଇବା। 3400 ଟଙ୍କା। ଦେଖୁନ୍, ଇଟା ସାଇନିଂ କଲେକ୍ସନ, ଆପଣମାନଙ୍କୁ ଜାମୁ କଲରରେ, ରେଡ୍ କଲରରେ ମିଲୁଛେ। ଆଉ ଇ ଶାଢ଼ୀ ଟିକେ ଅପଗ୍ରେଡ ହେଇଛେ। ଇ ଯେନ୍ ଡିଜାଇନ ଦେଖୁଛନ୍, ଆଘ ଫୁଲ ବଡିରେ ଥିଲା, ଲେକିନ୍ ଦେଖୁନ୍, ଇହାଦେ ଧଡ଼ି ଉପରେ ଏନ୍ତା ଗୁଟେ ଝୁଟି କାମ ମିଲୁଛେ। ଏଟା 3500 ପଲେଇ ଆଇବା। 3500 ଟଙ୍କା ପଲେଇ ଆସବା। ଇ ଡିଜାଇନରେ ଆପଣଙ୍କୁ ବହୁତ ସାରା କଲର ମାନେ ମିଲିଯିବା। ଏ ଦେଖୁନ୍, କେନ୍ତା କାମ ହେଇଛେ। ଉପରେ ମିଲନ ସପ୍ଟା, ତଲେ ମିଲନ ସପ୍ଟା, ମଝିରେ ନର୍ତ୍ତକୀ କାମ ହେଇଛେ। ଡବଲ ଧଡ଼ିରେ ମିଲୁଛେ ଇ ଶାଢ଼ୀ। ଏଟା 6500 ପଲେଇ ଆଇବା। 6500। ଧଡ଼ିର ବାନ୍ଧରେ ରହୁଛେ ଗୁଲାପ ଫୁଲ। ଆର୍ ଦେଖୁନ୍, ରୁଦ୍ରାକ୍ଷ ଡିଜାଇନରେ ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ, ହାତୀ ଡିଜାଇନ ଆଉ ପରୀ ଡିଜାଇନରେ ହେଇଛେ। ଏଟା 5600 ପଲେଇ ଆଇବା। ୱାଓ, ଆଞ୍ଚଲରେ ରହୁଛେ ମାଛର ଡିଜାଇନ, ପୁରା ଶାଢ଼ୀର ଲୁକ୍ ଦେଖୁନ୍। ତାର ବାଦେ ଇଟା ବି ଦେଖିଦେମା କେନ୍ତା କାମ ହେଇଛେ, କଲର କମ୍ବିନେସନ ଆଉ ଟେକ୍ସଚର। ମାଇଣ୍ଡ ବ୍ଲୋଇଂ, ଜବରଦସ୍ତ ଅଛେ। ଏଟା 6500 ହେବା। 6500 ଟଙ୍କା। ତ ଆଜି ଇ ଭିଡିଓରେ ସୂତା ଶାଢ଼ୀ ସହିତ ଆପଣଙ୍କୁ ପାଟ ଶାଢ଼ୀର ବି ଗୁଡ଼ାଦୁ ଭେରାଇଟି ଦେଖା ହେବା। ଏଟା 5000 ପଲେଇ ଆଇବା। 5000 ଟଙ୍କା। ବଢ଼ିଆ। ଜୁଡ଼ି ହେଇତନ୍ ଆମର ସାଙ୍ଗେ ଭିଡିଓର ଏଣ୍ଡ ତକ୍। ଭିଡିଓକେ ଏନ୍ଜୟ କରୁନ୍, ଫ୍ୟାମିଲି ମେମ୍ବର ସହିତ ଭିଡିଓକେ ସେୟାର କରୁନ୍ ଅଧିକାରୁ ଅଧିକା ମାତ୍ରାରେ। 6000 ହେବା। 6000 ଟଙ୍କା। ଏ ଦେଖୁନ୍, ତାଜମହଲ ଆଉ ନର୍ତ୍ତକୀ design collection, most demanded pattern Sambalpuri ଶାଢ଼ୀ। ଏଟା ବି 6000 ହେବା। 6000 ଟଙ୍କା। ତାର ଗୋଟେ ଲାଇଟ୍ କଲରଟେ ଆଭେଲେବଲ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଲାଇଟ୍ କଲରରେ ଆପଣମାନଙ୍କୁ ହେଇ ଡିଜାଇନରେ ମିଲୁଛେ, ହେଇ ସମାନ ରେଞ୍ଜର ହେବା। ସମାନ ରେଞ୍ଜ। 6000 ଟଙ୍କା। ଠିକ୍। ଦେଖୁନ୍, ଶସ୍ତା, ମହଙ୍ଗା, ମିଡିୟମ, ସବୁ ରେଞ୍ଜରେ ସମ୍ବଲପୁରୀ ଶାଢ଼ୀ ଗୁଟେ ଷ୍ଟୋରରୁ ଆପଣଙ୍କୁ ମିଲି ଯାଉଛି, ଗୁଟେ ଛାତ ତଲେ ମିଲି ଯାଉଛି, ଗୁଟେ ଘରରେ ମିଲି ଯାଉଛି। ଏଟା 2700 ହେବା। ମାତ୍ର 2700। ଦେଖୁନ୍, ଆରେ ଭାଇ, ଆପଣମାନେ ଦେଖୁନ୍ କେନ୍ତା ସାଇନିଂ ରହୁଛେ, ଆର୍ ବୁନେଇ ଦେଖୁନ୍ କେତେ ଟାଇଟ୍ ହିସାବେ ଅଛେ, ବିଲକୁଲ ବି ଜାଲି ଜାଲି ନାଇନ କି ଫାଙ୍କା ବି ନାଇନ, ପୁରା ମସ୍ତ ଶାଢ଼ୀର ବୁନେଇ ହେଇଛେ। ଆର୍ ଦେଖୁନ୍ ଶାଢ଼ୀର ଲୁକ୍, ଇଟା ଆଞ୍ଚଲ ସାଇଡେ ବ୍ଲାଉଜ ପିସ୍ ସହିତ ଆପଣଙ୍କୁ ଇ ଶାଢ଼ୀ ମିଲବା। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ ମିଲବା। ଏଟା ବି 2700 ରେଟ୍। ମାତ୍ର 2700 ଟଙ୍କା। ଯାହାକୁ ନେବାର ଅଛେ ଜଲଦି ଜଲଦି ନେଇ ଯାଉନ୍। ଇ ଶାଢ଼ୀ ବହୁତ ବହୁତ ଜବରଦସ୍ତ କ୍ୱାଲିଟିରେ ଅଛେ। ଆର୍ ଦେଖୁନ୍ ଇ ଶାଢ଼ୀ। ଏଟା 4800 ପଲେଇ ଆଇବା। ବଢ଼ିଆ, ଇ ରାଉଣ୍ଡ ଭିତରେ ରହୁଛେ ଶଙ୍ଖ। 4800 ବୋଇଲେ ନାଇଁ? ହଁ, 4800। ଦେଖୁନ୍, ଇଟା ପାଟ ଧଡ଼ିରେ କାମ ହେଇଛେ। ଏଥର ଆମେ ଦେଖମା କିଛିଟା ଲେଟେଷ୍ଟ ପାଟ ଶାଢ଼ୀ ଭେରାଇଟି। ଆର୍ ଦେଖୁନ୍, ଇ ଶାଢ଼ୀ ବଡିଟା ମେରୁନ୍ ହେ କି ରେଡ୍ ହେ? ରେଡ୍ ଅଛେ। ରେଡ୍। ଆଞ୍ଚଲଟା ଆଉ ଧଡ଼ିଟା ମେରୁନ୍ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ଆଞ୍ଚଲ ଧଡ଼ିଟା ପୁରା ମେରୁନ୍ ହେ, ନାଇଁ କି? ମେରୁନ୍ ହେ। ଟିକେ ବଡିଟା ଟିକେ ମିକ୍ସ ରହୁଛେ। ହଁ। ତ ରେଡ୍ ବି କହେବାଟା ମୁସ୍କିଲ ହେ, ମେରୁନ୍ କହେବାଟା ବି ମୁସ୍କିଲ ହେ। ତ ପୁରା 8300 ପଲେଇ ଆଇବା, ମିକ୍ସ ଉପରେ ଅଛେ ଏଟା। ଆଚ୍ଛା, ଆଚ୍ଛା। ତ ଏଟା ମିକ୍ସ ପାଟ ହେ। 8300 ରହେବା। ହଁ। ବଢ଼ିଆ। ଦେଖୁନ୍, ଏଟା ନବକୋଠି। ନବକୋଠି। ନବକୋଠି ଶାଢ଼ୀ ଗୁଟେ ନୂଆ କଲରରେ କୃଷ୍ଣା ଭାଇ ଷ୍ଟୋରରେ ଆଭେଲେବଲ୍ ହେଇଯାଇଛେ। ଯାହାକୁ ଭଲ୍ ଲାଗୁଛେ, ଇମିଡିଏଟ୍ ଅର୍ଡର କରୁନ୍, ନମ୍ବର ମୁଇଁ ଦେଇ ଦେଇଛେଁ ଡିସପ୍ଲେରେ। ଏଟା 8600 ପଲେଇ ଆଇବା। 8600। ଆଉ ଏଟା ଟିକେ ରହେବା? ଏଟା ରେଡ୍ ଆଉ ବ୍ଲାକ୍‌ରେ ଅଛି। ହଁ। ମେରୁନ୍ ବ୍ଲାକ୍‌ରେ। ହେଇ ସମାନ ଦାମରେ? ହଁ, ସେମ୍ ରେଟ୍। ସେମ୍ ରେଟ୍ ନାଇଁ? ତ ଦେଖୁନ୍, ଆପଣମାନଙ୍କୁ ଦୁଇଟା ଚଏସ୍ ଅପସନ୍ ମିଲୁଛେ, କଲର ଭେରାଇଟି ମିଲୁଛେ। ଇ ଦୁହି ଭିତରୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ପରଚେସ୍ କରିପାରବେ। ଦେଖଲେ, ନେକ୍ସଟ କଲେକ୍ସନ୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ୱାଓ, ଦୁଇ ଫୁଲିଆ ଧଡ଼ିର ବାନ୍ଧରେ ରହୁଛେ ଧଡ଼ି ସପ୍ଟା। ଆଞ୍ଚଲ ସାଇଡଟା ଦେଖଲା, ଦେଖମା ଆମେ ଇତାର ବଡି ସାଇଡ୍। ବଡି ସାଇଡ୍ ଦେଖୁନ୍। ଏଟା 8300 ପଲେଇ ଆଇବା। 8300, ଠିକ୍। 8300 ଇତାର ରେଞ୍ଜ ରହେବା। ତାର ବାଦେ ଦେଖୁନ୍ ଭାଇ, ବଡି କଲର ଆପଣମାନେ ଦେଖୁନ୍, ରଷ୍ଟେଡ୍ କଲରରେ ଗୁଟେ ପାଟ ଶାଢ଼ୀ କଲେକ୍ସନ୍। ଆରେ ଭାଇ, ଅରିଜିନାଲ ବମକେଇ ଆଞ୍ଚଲ। ଦେଖୁନ୍, ଅରିଜିନାଲ ବମକେଇ ଆଞ୍ଚଲ, ବାପରେ, ଏକ ଫୁଲିଆ ଧଡ଼ି। ଦେଖୁନ୍, ପୁରା ଆଞ୍ଚଲର କାମ। ତ ଇତାର ବଡି ସାଇଡ୍ ଦେଖମା। ଆରେ ୱାହ, ଇଟା ଗୁଟେ ଗଜବ ଟାଇପର ଗୁଟେ ଡିଜାଇନ ପଡ଼ିଛେ, ବଢ଼ିଆ ଲାଗଲା। ମଝି ମଝିରେ ଦେଖୁନ୍ ବୁଟା ମାନେ ପଡ଼ିଛେ। ଇଟା ରହେବା କେତେ? ଏଟା 8500 ପଲେଇ। 8500, ଫୁଲ ରେୟାରେଷ୍ଟ କଲେକ୍ସନଟେ ଦେଖିଛନ୍ କୃଷ୍ଣା ଆଜ୍ଞା ଘରେ। ନେକ୍ସଟ କଲେକ୍ସନ ଦେଖୁନ୍। ଏଟା ହାଫ ଟିସୁରେ ପଲେଇ ଆଇବା। ହାଫ ଟିସୁ। ଇଟାକେ କାଏଁ ଡିଜାଇନ ବୋଲସନ୍? ଟିକେ ମୋର୍ ସୋର୍ ନାଇଁ ପଡ଼ବାର, ପାସରି ନଉଛେ। ହାଫ ଟିସୁ ଏ, ନାଇଁ କେଁ? ହାଫ ଟିସୁ ଏ। ଦେଖୁନ୍, ଆପଣମାନେ ଇତାର ଧଡ଼ିଟା ହାଫ ଟିସୁରେ, ମାନେ ଅରିଜିନାଲ ଟିସୁରେ ପାଇବେ, ବଡି ପାର୍ଟଟା ଅରିଜିନାଲ ପାଟରେ ପାଇବେ, ଇତାର ଆଞ୍ଚଲଟା ଅରିଜିନାଲ ଟିସୁରେ ପାଇବେ। ଇତାର ରେଟ୍ 15,500। 15,500। ନେକ୍ସଟ ଦେଖୁନ୍, ଅରିଜିନାଲ ପାଟ, ପୁରା ଅରିଜିନାଲ ପାଟ, ଧଡ଼ି, ମୁହଁ, ବଡି ସବୁ ଅରିଜିନାଲ ପାଟରେ ଆଏବା। ଦେଖୁନ୍, କପର ସଲଫେଟରେ ଆଞ୍ଚଲ ୱାର୍କ, ଆର୍ ଦେଖୁନ୍ ବଡିର ପାର୍ଟ। ଏଟା ବି 15,500। 15,500, ଫୁଲ ବଡି ୱାର୍କ, ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ। ଆର୍ ଦେଖୁନ୍, ହାଫ ବଡି ୱାର୍କ ବିଚିତ୍ରାପୁରୀ, ହାଫ ବଡି ୱାର୍କ ବିଚିତ୍ରାପୁରୀ, ଯେନ୍ଟା କି ଇଟା ମଡର୍ନ କଲେକ୍ସନ ହେ। ଆଉ ଇହାଦେ ବହୁତ ଜୋରସୋର ଚଲୁଛେ, ବହୁତ ଡିମାଣ୍ଡ ରହୁଛେ। ଆଉ ଆପଣମାନଙ୍କୁ ଇ ଶାଢ଼ୀ ବହୁତ ସାରା କଲରରେ ମିଲିଯିବା। ଇଟା ରହେବା କେତେ? ଏଟା 13,500 ପଲେଇ ଆଇବା। 13,500। ବହୁତ ବଢ଼ିଆ ରିଜନେବଲ ପ୍ରାଇସ୍ ବତଉଛନ୍। ଆର୍ ଗୁଟେ ଦେଖୁନ୍। ଏଟା ଫୁଲ ଟିସୁରେ ପଲେଇ ଆଇବା। ଆଚ୍ଛା, ଏଟା ଫୁଲ ଟିସୁ ହେ। ଦେଖୁନ୍, ଆକ୍ଚୁଆଲିରେ ଆମେ ଗୁଟେ ଜାନବାକେ ଆମେ ପଚରାମୁ। ଆକ୍ଚୁଆଲି ଫୁଲ ଟିସୁ ଦେଖବାକେ ଗଲେ କେତେ ଟଙ୍କାରୁ ଷ୍ଟାର୍ଟ ହେଇଯାଏସି? ଆମର ଜାନବାର ଲାଗି ଟିକେ ଆମକୁ ହେଲ୍ପ କରୁନ୍। ଫୁଲ ଟିସୁଟା 19,000ରୁ ଆମର ଷ୍ଟାର୍ଟିଂ ଅଛେ। ହଁ। 19,000ରୁ ନେଇକରି ଇହାଦେ 21-22 ହଜାର ତକ୍ ମିଲିଯିବା। ହଁ। ଆଉ ବି ଟିସୁ ମାନେ ସବୁବେଲେ ବଦଲୁଥିସି ଡିଜାଇନ ମାନେ। ହଁ, ଆଚ୍ଛା, ଆଚ୍ଛା। ରେଟଟା ଉପର ତଲ ହଉଥିସି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଠିକ୍, ତ ଆପଣମାନଙ୍କର ଆଇଡିଆ ହେଇଗଲା। ଆମକୁ ଏଇଟା କେତେ ପଡ଼ବା? ଏଇଟା 20,500। 20,500 ଟଙ୍କା। ପୁରା ଧଡ଼ିର ବଡିର ବାନ୍ଧ ଦେଖୁନ୍ କେନ୍ତା ହେଇଛେ। ତ ଡେଜଲିଂ ଲାଗି ବୋଲି ଆପଣଙ୍କୁ ହୁଏତ ଟିକେ ଡିଜାଇନ ଭଲସେ ଦେଖି ନାଇଁ ହଉଥିବା ଡିସପ୍ଲେରେ, ଇଟା ହିଁ ଅସୁବିଧା ହେ। ଫୁଲ୍ ଟିସୁ ଦେଖବାଟା ଦେଖୁନ୍, ମାନେ ଚମକ ଆପଣମାନେ ସହଜେ ଦେଖି ନାଇଁ ପାରନ୍ ଇ ଶାଢ଼ୀ ଥି କେନ୍ତା ଡିଜାଇନ ହେଇଛେ। ଫେର୍ ବି ମୁଇଁ ଆପଣଙ୍କୁ ପାଖୁ ଦେଖାବାକେ ଚେଷ୍ଟା କରୁଛେ, ଆପଣମାନେ ଭଲସେ ଦେଖିପାରବେ। ସୋ ଆପଣମାନେ ଇ ଶାଢ଼ୀ ଭଲସେ ଦେଖି ସାରିଥିବେ। କେତେ ରହେବା ଇଟା? ଏଇଟା ବି 20,500 ପଲେଇ ଆଇବା। 20,000? 20,500। 20,500 ଟଙ୍କା। ହଁ। ଠିକ୍। ଆଉ ଏଟାର ଯଦି ଅଲଗା ଡିଜାଇନ ମାନେ ପାଟର ଯଦି ଦରକାର, ଏଟା ପାଟର ଡିଜାଇନ ମାନେ ପଲେଇ ଆଇବା, ଟିସୁର ବି ଅଲଗା ଡିଜାଇନ ଦରକାର ବୋଲେ ଆମର ମିଳିଯିବା। ମିଳିଯିବା। ହଁ। ଆଚ୍ଛା, ତ ଆଜିର ଭିଡିଓରେ ଏତ୍କି ନାଇଁ କେଁ? ହଁ। ଠିକ୍। ତ ଆସୁନ୍ ଆପଣମାନେ ଦେଖୁନ୍ ଅରିଜିନାଲ ପାଟ, ମିକ୍ସ ପାଟ, ମିକ୍ସ ପାଟର ବହୁତ ସାରା ଭେରାଇଟି ପାଇପାରବେ। ଆଉ ବିହାଘରିଆ ଲଗନ ଲାଗି ଶାଢ଼ୀ ମାନେ ବହୁତ ସାରା ଅଛେ, ଯେନ୍ଟା କି ମୁଇଁ ଭିଡିଓରେ ଦେଖେଇନି, ଭିଡିଓ ବେଶୀ ଲମ୍ବା ହେଇଯିବା। ତ କିଛି ମେସେଜ ପହୁଞ୍ଚାବାକେ ଚାହୁଁଛନ୍ ଆମର ୟୁଟ୍ୟୁବ ଫ୍ୟାମିଲିକୁ? କିଛି ମେସେଜ ତ ଦେବାର ନାଇଁ, ଯାକେ ଶାଢ଼ୀ ଦରକାର ଅନଲାଇନ ଅର୍ଡର କରୁନ୍ କିମ୍ବା ଘରକେ ପହଞ୍ଚୁନ୍। ଆମର ନୁ ଦେଖୁନ୍ 2000ରୁ ନେଇକରି ସମ୍ବଲପୁରୀ ଶାଢ଼ୀଟା 10,000 ତକ୍ ପଲେଇ ଆଇବା। ଆଚ୍ଛା। ପାଟର ମାନେ ବି ଏନ୍ତା 22-23 ହଜାର, 25 ହଜାର ତକ୍ ମିଳିଯିବା। ଆଚ୍ଛା। ତ ଯାକେ ଦରକାର ବିହାଘରିଆ ଲାଗି ଭିଜିଟ କରୁନ୍, ଯେନ୍ଟା ହେବା ଘରେ ଆସିକି ଡିସକାଉଣ୍ଟ ଦେଇଦେମା। ଶିପିଂ 10 ପିସ୍ ଉପର ଶାଢ଼ୀ ନେବେ। ଆଚ୍ଛା, ଆଚ୍ଛା, ମାନେ କିଛି ବଲ୍କ ହିସାବେ ନେଲେ ବଲ୍କ ହିସାବେ ଯଦି କିହେ ନେବେ ଏକ୍ସଟ୍ରା ଡିସକାଉଣ୍ଟ ମିଳିଯିବା। ଡିସକାଉଣ୍ଟ ମିଳିଯିବା। ମିଳିଯିବା। ଆଚ୍ଛା, ଯେନ୍ ଶିପିଂ କରୁଛନ୍, ଇଟା ପ୍ରିପେଡ୍ ହଉଛି କି COD ହଉଛି? ପ୍ରିପେଡ୍ ହଉଛି। ପ୍ରିପେଡ୍ ହଉଛି। ମାନେ ଫାର୍ଷ୍ଟ ପେମେଣ୍ଟ, ହଁ, ତାର ବାଦେ ଆଚ୍ଛା, ଏଟା ଦିଆଯିବା, ନାଇଁ କେଁ? ହଁ। ଠିକ୍, ଏତ୍କି ନାଇଁ କେଁ? ହଁ। ଠିକ୍, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର। ଜୁହାର।